ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ଆଜି ଆମେ ଯାଇଥିଲୁ ପାର୍କ ବୁଲବାର୍ ଲାଗି। ଆଉ ଇଟା ଆମର୍ କଲେଜ୍ କ୍ୟାମ୍ପସ୍ ଭିତରେ ଏକା ଅଛେ, ଆମର୍ ଘରରୁ 2 କିଲୋମିଟର ଭିତରେ ଇଟା ଅଛେ। ତ ଆଜି ଆମେ ଯାଇଥିଲୁ ଇନକେ। ଆଗରୁ ଇ ଜିନିଷ୍ ଥିଲା, ବାକି ଇଟା ଏତ୍କି ଡେକୋରେଟ୍ ନାଇଁ କରାହେଇଥାଇ। ଏନୁ ଦେଖୁନ୍, ପୁରା ପାନି ଫାଉଣ୍ଟେନ୍ କରାହେଇଛେ। ତାପରେ ସାଇଡ଼୍ରେ ସବୁ ରୋଜ୍, ଖାଲି ରୋଜ୍ ହି ରୋଜ୍ ଏନୁ। ଆଉ ବହୁତ କିସମର ରୋଜ୍ ଅଛେ, ବହୁତ କଲର୍ର ରୋଜ୍ ଅଛେ। ବାକି ସବୁନୁ ଇଣ୍ଟରେଷ୍ଟିଂ ଲାଗୁଥିଲା ଇ ପାନିଟା। ଆଉ ଇ ଲାଇଟ୍ ମାନେ ଚେଞ୍ଜ ହଉଥାଏ ଯେ ଦୁହି ଛୁଆ ବହୁତ ଏନ୍ଜୟ କରୁଥିଲେ। ସାମ୍ନାରେ ଦେଖୁନ୍, ଇଟା ଗୁଟେ କୃଷ୍ଣା ମନ୍ଦିର୍ ଏ। ଆଉ ମନ୍ଦିରର ସାମ୍ନାରେ ସବୁ ଅଛେ। ତ ପାନି ଦେଖିକିରି ଆରୁ ଆଉ ବାବୁ ବହୁତ ଖୁସ୍ ଥିଲେ। ବାବୁ ତ ପାନି ବଏଲେ ବହୁତ ପାଗଲ ହେସି। ପାନି ଦେଖିଲା ମାନେ ସେ ଗାଧବା। ତ ସେ ଗାଧମି କହୁଥିଲା, ନାଇଁ ବଏଲେ ସେ କାନ୍ଦୁଥିଲା। ତ ଏଟା ଯାଉଛୁନ୍, ଦେଖୁନ୍। ବାହାରେ ଗରମ ଲାଗୁଛେ ଆଉ ଇ ଏରିଆ ପାଖ୍କେ ଆସ୍ଲେ ଏକା ମୌସମଟା ଥଣ୍ଡା ଲାଗୁଛେ, କାଁ କରି ବଏଲେ ପାଖେ ପାନି ଅଛେ। ଆପଣମାନଙ୍କର ଆଡ଼େ ଗରମ ଲାଗ୍ଲାନ କି ନି ଯେ ବତାବେ, ଆମର ଆଡ଼େ ତ ଟିକେ ଲାଗ୍ଲାନ ଗରମ। ଆଉ ଇନ ଏନ୍ତା ଏକା ସବୁବେଳେ ସମାନ ଏକା ରହେସି, 35, 36 ତକ୍ ରହେସି ଟେମ୍ପରେଚର୍, ତାନୁ ଅଧିକା ନାଇଁ ହୁଏ। ଆପଣମାନଙ୍କର ଆଡ଼େ ଇହାଦେ କେତେ ଅଛେ ବତାବେ। ତାପରେ ଆରୁକେ ଯିବାର ଥିଲା ପ୍ଲେଗ୍ରାଉଣ୍ଡ, ତ ଆମେ ଇନୁ ଏତ୍କି ଏକା ବୁଲିକିରି ପ୍ଲେଗ୍ରାଉଣ୍ଡ ବାହାରଲୁ। ତାର୍ ସାଇଡ଼୍ରେ ଗୁଟେ ପ୍ଲେଗ୍ରାଉଣ୍ଡ ଅଛେ, ଯେନ୍ ଜାଗାକେ ଆରୁକେ ଆସ୍ବାର୍ ଲାଗି ବହୁତ ପସନ୍ଦ ଏ। ଆଉ ଇନୁ ଭଲ୍ ଏକା ଲାଗ୍ସି, ମାନେ ବେଲ୍ ବୁଲ୍ଲାକେ ସବୁ ଆସିକିରି ଥିସନ୍, ଯାହା ଯେନ୍ତା ମନ୍ଦିର୍ ଯିବାର ଥିବା ମନ୍ଦିର୍ ଯିବା, ଯେନ୍ ଛୁଆମାନେ ଖେଲବାର୍ ଥିବା ପ୍ଲେଗ୍ରାଉଣ୍ଡରେ ଖେଲବେ। ଆଉ ସାଇଡ଼୍ରେ ପୁରା ଏକଦମ୍ ଛୋଟ୍ ଛୋଟ୍ ଛୁଆକର୍ ଲାଗି ଅଛେ ଦେଖୁନ୍। ଆଉ ଏଟା ବାବୁ ଇନୁ ଖେଲୁଛେ, ଆରୁ ଯାଇଛେ ସାଇଡ଼୍ରେ, ତାର୍ ଆର ସାଇଡ଼୍ରେ ସେ ଖେଲୁଛେ ବଡ଼୍ ଛୁଆକର୍ ସାଙ୍ଗେ। ତ ବାବୁକେ ଇନୁ ବହୁତ ମଜା ଲାଗଲା, ସେ ଆରାମସେ ଏନ୍ଜୟ କରୁଥିଲା। ଆଉ ଆରୁ ତାର୍ ସାଙ୍ଗମାନଙ୍କୁ ପାଇଯାଇଥିଲା, ତାର୍ ସ୍କୁଲ ସାଙ୍ଗମାନଙ୍କୁ, ତ ସେ ସିଆଡ଼େ ଖେଲୁଥିଲା। ବାବୁର ମସ୍ତି ଦେଖୁନ୍, ବହୁତ ଏନ୍ଜୟ କରୁଛେ। ଆଉ ପ୍ଲିଜ୍ ଯଦି ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗ୍ବା ବେଲେ ମୋର୍ ଚ୍ୟାନେଲ୍କେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆରୁ ଇନୁ ଏକା ଖେଲୁଥିଲା। ଇନୁ ଦେଖୁନ୍, ମାନେ ଛୋଟ୍ ଛୁଆକର୍ ଲାଗି ବହୁତ କିଛି ଅଛେ, ଯେନ୍ଟାକି ସେମାନେ ଏନ୍ଜୟ କରସନ୍। କେନ୍ସି ବି ଛୁଆ ଇନୁ ବୋର୍ ଏକା ନାଇଁ ହନ୍। ଆଉ ଏଥିର୍ ଲାଗି ଛୁଆମାନେ ଇନକେ ଆସ୍ବାର୍ ଲାଗି ପସନ୍ଦ କରସନ୍। ଆମର୍ ଘର୍ ପାଖେ ଯେନ୍ ପ୍ଲେଗ୍ରାଉଣ୍ଡ ଅଛେ, ସେନୁ କିଛି ଏନ୍ତା ନାଇଁ ନ ଖାସ୍। ତ ସେନୁ ସେ ଆରୁକେ ଖେଲବାର୍ ଲାଗି ମଜା ନାଇଁ ଲାଗେ। ଆଉ ଇନକେ ଆସ୍ବାର୍ ଲାଗି ସବୁବେଲେ କହେସି, ଗୋଲ୍ ଗୋଲ୍ ପ୍ଲେଗ୍ରାଉଣ୍ଡ ଯିମା କହେସି।